ହ୍ୟାଲୋ, ହାଏ, ନମସ୍ତେ। କେନ୍ତା ଅଛ ସମସ୍ତେ? ଆଶା କରୁଛୁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ବହୁତ ଭଲରେ ଅଛୁ। ତ ଏଇଟା ଆମେ ରେଡ଼ି ରୁଡ଼ା ହେଇକିନା ବାହାରଲୁ ନା ଆଉ ଗୋଟେ ଭୋଜି ଖାଇ ଯିବାକେ। ଇ ମାସେ ଖାଲି ଭୋଜି, ଭୋଜି, ଭୋଜି ଆର୍ ଭୋଜି। ଦିନେ ଭୋଜି, ରାତି ଭୋଜି, ଦିନେ ଭୋଜି, ରାତି ଭୋଜି। ତ ସେ ଟାଇମ୍ରେ ଯେତ୍କି ଫାଙ୍କା ମିଲି ଯାଉଛେ, ସେ ମଝିରେ ଆମେ ବୁଲି ବି ପଲଉଛୁ। ବୋଇଲେ ଘରେ ଗୁଟେ ଦିନ ବି ନି ରହେବା ନା, ଘରେ ଆମର୍ ସବୁବେଲେ ତାଲା ପଡ଼ିଥାଉଛେ। ତ ଏଇଟା ବି ବୁଲାବୁଲି କଲୁ 2 ଦିନ, ଶିବରାତ୍ରି ଯାତ୍ରା ଯାଇଥିଲୁ ଦେବଗିରି। ତ ସେନୁ ବୁଲାବୁଲି କରିକିନା ଆସ୍ଲୁ ଆରୁ ଆଜି ହିଁ ପହଞ୍ଚିଛୁ। ତାପରେ ଆଜି ରାତି ଭୋଜି ଅଛେ। ତ ଯେନ୍ ମୋର୍ ନିନି ଖେଲସି, ଆକୃତି ନିନି ସାଙ୍ଗେ, ଆପଣମାନେ ତ ଦେଖିଥିବେ, ମୋର୍ ବଡ଼୍ ଦିଦି, ମୋର୍ ବଡ଼୍ ଯା, ତାଙ୍କର୍ ଭଉଣୀଙ୍କର ବିହାଘର ଅଛେ। ତ ଏଇଟା ଆମେ ଯାଉଛୁ ଭୋଜି ଖାଇ, ହେଥିର୍ ଲାଗି ଚାଲୁନ୍, ଆପଣମାନେ ସେନେ କାଣା ହଉଛେ ଦେଖିବେ। ଆରୁ ବ୍ୟୁଟିଫୁଲ୍ ବ୍ରାଇଡ଼୍କେ ବି ଦେଖମି, ବହୁତ ହି କ୍ୟୁଟ୍। ତ ଟିକେ ଦୂର୍ ଯିବାର ଅଛେ, ତ ଆମେ ଏଇଟା ମସ୍ତି କରି କରି ଯାଉଛୁ। ଆପଣମାନେ ଭୋଜି ଭୁଜା ଖାଉଛତ୍ କି ନାଇଁ କହେବେ? ଆଜିକାଲି ତ ଯାର୍ ଆଡ଼େ ବି ଭୋଜି। ଆରୁ ଇ ଦିନେ ତ ଯେତେଟା ଆମେ ପ୍ରୋସେସନ୍ ଗାଡ଼ି, ଡିଜେ ଗାଡ଼ି ଯେତ୍କିଟା କ୍ରସ୍ କଲୁ ଆରୁ ଯେତ୍କିଟା ଷ୍ଟେଜ୍ କ୍ରସ୍ କଲୁ ଯେ ତ ନାଇଁ କହନା। ପୁରା ଗୁଟେ ଗୁଟେ ଗାଁନେ ଚାର୍ ଚାର୍